ଯାଇଥିଲା ରାଧାରପୁରକେ, ହେ ଦୂତୀ ଫିରି ଆଏଲା, ରାଧା ଫିରେଇ ଦେଲା। କାଏ ବୁଦ୍ଧି କର୍ମି ଇଟା ଗୋ ମତେ ଅଡୁଆ ହେଲା। ହେ ଯାଇଥିଲା ରାଧାରପୁରକେ, ଦୂତୀ ଫିରି ଆଏଲା, ରାଧା ଫିରେଇ ଦେଲା। ହେ କାଏ ବୁଦ୍ଧି କର୍ମି ଇଟା ଗୋ ମତେ ଅଡୁଆ ହେଲା। ହେ ରାଧିକାପୁରକୁ ମୁଁ ଯିବି, ତାର ମୋହିବି ମନ, ତାର ମୋହିବି ମନ। ରିସା ହେଲେ ରାଧା କହିବି ଅମୃତ ବଚନ। ରାଧିକାପୁରକୁ ମୁଁ ଯିବି, ତାର ମୋହିବି ମନ, ତାର ମୋହିବି ମନ। ହେ ରିସା ହେଲେ ରାଧା କହିବି ଅମୃତ ବଚନ। ସଖା ହୋ, ତାହେଲେ ଯିମା। ହେମନ୍ତ ମନରେ ଭାବିଣ ପ୍ରଭୁ ରଙ୍ଗାଧର, ହରି ରଙ୍ଗାଧର। ହେ ରାଧିକା ମନ୍ଦିରେ ଯାଇ ଗୋ ଦେଖ ହେଲେ ହାଜର। ହେ ସଧୀରେ ଡାକନ୍ତି ମୋହନ, ତୁମେ ଉଠ ଗୋ ମାଇ, ତୁମେ ଉଠ ଗୋ ମାଇ। ହେ ଗୋପପୁରୁ ଦେଖ ଆସିଛେ ମୁଇଁ ନନ୍ଦ କହ୍ନେଇ। ମାଇ, ଆଗୋ ମାଇ। ତୋର ମାଇ ଘରେ ନାଇଁ। ମାଇ। ସଖା, ମାଇ ଘରେ କହି ପଠାଲେ। ହଁ। ଆଇଲା ବେଲେ ଟାଟ ବାଟ ଦେଇକି ଶୋଇ ପଡ଼ିଛନ୍। ତୋର ମାଇ ଘରେ ନାଇଁ, କାହିଁ ଯାଇଛନ୍ ବୋଲଛୁ ପା ନାନୀ। ସଖା, ଗୁଟେ କଥା ଅଛି। ଚେଇଁ ଶୋଇବ ଯିଏ ତାକୁ ଉଠାଇବ କିଏ? ବାସ୍। ଜଣେ ଯଦି ଚେତି ଚେତି କରି ଶୋଇଥିବ ବାବୁରେ, ତାହାକେ ଉଠେଇ ନାଇଁ ପାରେ। ଯେତେ ହଲାଲେ ହେଲେ ଉଠବା କାଁ ବଲ? ତ ଗୁଟେ କଥା, ମୋର୍ ମାଇ ଘରେ ଗୁଟେ ଚିଠି ଦେଇଥିଲେ ଦୂତୀର ହାତେ, ହଁ, ଯେ ବାବୁ ଘରକେ କହିଦେବ, ହଇ। ମୋର୍ ଛଟା ବଖରାକେ 50ଟା ତାଲା ଲାଗିଛେ। ଯଦି ସେଥିର୍ ଚାବି ଧରିକିରି ଆସବେ, ହଁ, ଆମର୍ ଘରକେ ଆସବେ। ବେଶ। ଯଦି ମାଇ ଘରେ ପେଣ୍ଡାଲରେ ଥିତେ ପଚରେଇଥିତା, ହଁ, ଯେ କାଁ କାଁ ତାଲା ମାନେ ଦେଇଛନ୍। ହଁ, ହଁ। ତାପରେ ସିନେ ଚାବି ମନେ ହେଇଥିତା। ଠିକ କଥା। ଘର ଭିତରେ ଜବତି ଦେଇଥିଲେ ହେବା। ହଁ। ବାବୁରେ, ଯେହେତୁ କହିଛନ୍ ଟିକେ କହି ଦେଖମା, ତାପରେ ଉଠା ଉଠି କରମା, ସମିଆ ନି ହଟେ। ଠିକ ଅଛି। ହାଗୋ ଉର୍ମ ଧୁର୍ମ ଜ୍ୟୋତି ଜ୍ୱାଳା ରୂପ ରେଖ ନାଇଁ ସେ ଚାବି ତାଲା ଗୋ। ହଁ। ସଖା, ହେ ଦେଖ, ଅନାଦି ତାକୁ ଗଢ଼ିଲା ଗୋ ମୋର୍ ମାଇ। ହେ ତମକେ ସଭାରେ ଦେମି ବୁଝାଇ ଗୋ ମୋର୍ ମାଇ। ହେ ତୁମେ ଶୁଣୁଥାଅ ମନ ଦେଇ ଗୋ ମୋର୍ ମାଇ। ତାକୁ ଅନାଦି ବାବା ଗଢ଼ିବା। ଅନାଦିଙ୍କର ଗଢ଼ ହେବା। ଆଚ୍ଛା, ଆଚ୍ଛା। ବୁଚକେ ଚାବି ନେଇକି ଯିବା ନାଇନ, ଗୁଟେ ଚାବିରେ ସବୁ ତାଲା ଖୋଲବାର କଥା। ଯେହେତୁ ରାଧା କୃଷ୍ଣ ଜୀବ ପରମ ଏକ ଅଙ୍ଗ। ହଁ। ଯେହି ରାଧା, ସେହି ଏକା କୃଷ୍ଣ। ରାଧା କୃଷ୍ଣ ଭିନ୍ନ ଭିନ୍ନ ନୁହେଁ। ଯଦି ଗୁଟେ ଚାବି ଆନମା ପିଲା, ଏଇ ଗାଁ ଯାକର ତାଲା ଖୋଲବା ସବୁ। ହେ ବାବୁରେ, ଯେତେବେଲେ ମୋର୍ ମାଇ ଘରେ 50-50ଟା ତାଲା ଦେଇଛୁଁ ବୋଲଛନ୍, ଅଡିଏନ୍ସ ମାନେ ବି ଜାନିଥିବେ ଯେ 50ଟା ତାଲା ଦେଇଛେ ରାଧା କୃଷ୍ଣ, କେନ୍ତା ନାଇଁ ଖୁଲଲା? ହଁ। ଗୁଟେ ଚାବି ବୋଲି ଦେଲେ ହେଇଯିବା କେଁ ବୋଲଛନ୍ ନାଇଁ? ନାଇଁ। ବାବୁରେ, ଆଗୋ ଗୃହ ଦେଶେ ଚାରି କବାଟ ଲାଗିଛି ଗୋ, ଲିଙ୍ଗରେ ସାତ କବାଟ। ନାଭିରେ 10, ହୃଦରେ 12। ନାଭିରେ 10, ହୃଦରେ 12। ଆର୍ କଣ୍ଠରେ 16 କବାଟ ଜ୍ଞାନୀ ମାନେ ହେ, କଣ୍ଠରେ 16 କବାଟ। ସଖା, ଏ ଗଲା 48। ହଁ। ଆର୍ ରହେଲା? ଆର୍ କେତେଟା? ଆର୍ ରହେଲା ଦୁଇଟା। ଦୁଇଟା। ଆଗୋ ତାଳୁକା ଚକ୍ରରେ ଦୁଇଟି କବାଟ ଲାଗି ରହିଅଛି ଜାଣ। ସଖା, ମୋର୍ ମାଇ ଘରେ ଗୁଟେ ଗୁଟେ ବଖରା ଥି ଦେବତା ମାନେ ବି ମାନିଛନ୍, ସେ ଦେବତା ମାନଙ୍କର ବି ନାଁ ମାନେ କହିଦେମି। ହଁ, ହଁ। କେନ୍ ବଖରା ଥି କେନ୍ କେନ୍ ଦେବତା ମାନିଛନ୍। ହଁ, ସେଟା ବି କହବାକେ ପଡବା ସଖା। ଆଉ ସଖା, ଆଗୋ ତାଳୁକା ଚକ୍ରରେ ଦୁଇଟି କବାଟ ମାଇଗୋ ଲାଗି ରହିଅଛି ଜାଣ। ଆରେ ଏବେ କହୁଅଛି କେଉଁ କେଉଁ ଠାରେ ତୁମର ଦେବତା ମାନଙ୍କର ସ୍ଥାନ ଗୋ ରାଧିକା, ହେ ତୁମର ଦେବତା ମାନଙ୍କର ସ୍ଥାନ। ସଖା ହୋ, ହେ ଗୃହେ ଗଣେଶ, ଲିଙ୍ଗେ କାମଦେବ, ନାଭି ଚକ୍ରେ ବ୍ରହ୍ମା ଜାଣ। ଆରେ ହୃଦୟ ନାରାୟଣ, କଣ୍ଠରେ ଈଶ୍ୱର। ବାବୁରେ, ଆଗୋ ହୃଦୟ ନାରାୟଣ, କଣ୍ଠରେ ଈଶ୍ୱର। ଲଲାଟରେ ପରମ ବ୍ରହ୍ମ ଗୋ ସଜନୀ, ଲଲାଟରେ ପରମ ବ୍ରହ୍ମ। ହୋ ସଖା, ଆଗୋ ରାଧା ଯାକୁ କହିଯିବ ସେ ଅଟଇ ତାଳୁକା ଚକ୍ରେ ରହିଛି। ତ୍ରିଗୁଣକୁ ଛାଡ଼ି ନିର୍ଗୁଣେ ଦେଖିବ। ସଖା, ଈଶ୍ୱରୀ ମତେ ରହିଅଛି ଜ୍ଞାନୀ ମାନେ ହେ, ପିଣ୍ଡ ମତେ ରହିଅଛି। ଆହୋ ସଖା, ଯାହା ରହିଅଛି ପିଣ୍ଡ ମତେ, ତାହା ରହିଅଛି ଶାସ୍ତ୍ର ମତେ। ଠିକ ଅଛି। ଯାହା ପିଣ୍ଡରେ ନାହିଁ, ତାହା ଏ ବ୍ରହ୍ମାଣ୍ଡରେ ବି ନାହିଁ। ନାହିଁ ବାଲା। ଇ ପିଣ୍ଡରେ ଆମର ଯେନ୍ ଜିନିଷ ଅଛି, କେବଳ ବ୍ରହ୍ମାଣ୍ଡରେ ଅଛି। ଇ ପିଣ୍ଡରେ ଯେନ୍ ଜିନିଷଟା ନାଇଁ ନ, ଇ ବ୍ରହ୍ମାଣ୍ଡ କୌଣସି ଶାସ୍ତ୍ରରେ ବି ନାଇଁ ନ। ଯେତେ ଖୋଜିଲେ ପିଣ୍ଡ ବ୍ରହ୍ମାଣ୍ଡ ଏକମତ, ତାହା ଜାଣନ୍ତି ସୁପଣ୍ଡିତ। ମାଇ ଘରକେ ଟିକେ ଉଠେଇ ଦେଖମା ବାବୁରେ, ସମିଆ ଯାଉଛେ। ହେ ରାଧାକେ କାଣା ହେଲା? ଆରେ ମୋର ମାଇକେ କେ କାଣା କଲା? ହେ ରାଧାକେ କାଣା ହେଲା? ହେ ମୋର ଧନକେ କେ କାଣା କଲା? ହେ ତ୍ରେତା ଯୁଗେ ମତେ ଛାଡ଼ି ଗଲ ଯେ, ହେ ତ୍ରେତା ଯୁଗେ ମତେ ଛାଡ଼ି ଗଲ ଯେ, ହେ କଥା ଦେଇଥିଲ, ହେ କଥା ଦେଇଥିଲ, ହେ ଦୂତୀର ହାତେ ଖବର ଦେଇ ରହିଛ ଗୋ ଟେକେରାଇ, ଦୂତୀର ହାତେ କହି ପଠେଇ ରହିଛ ଗୋ ଟେକେରାଇ, କେତେ ହେସରେ ହେଲା। ଆରେ କିଏ କାଣା କଲା ରାଧାକେ ମୋର୍, କିଏ ଗୁନି କଲା? ହେ କିଏ କାଣା କଲା ମାଇକେ ମୋର୍, ବେଲା। ସଖା, ହେ ପଦମ ଫୁଲେ ଜନମ ହେଇ ରହିଥିଲ ଟେକେରାଇ, ଇ ମୋର୍ କଥା ନାର ଯାଇ, କାନେ ତୋର୍ ଗଲେ କହି କେତେ ହେସରେ ହେଲା। ଆରେ କିହେ କାଣା କଲା ମାଇକେ ମୋର୍, କିହେ ଗୁନି କଲା। ହେ କିହେ କାଣା କଲା ରାଧାକେ ମୋର୍, କିହେ ଭାଙ୍ଗି ଦେଲା। ହେ ମାମୁଁ ଘର ବୋଲି ଆସିଥିଲି ବୁଲି ନବୀନା ରେ ନବୀନା, ଇହାଦେ କେନ୍ତା କରୁଛ ମନାରେ। ହେ ମାମୁଁ ଘର ବୋଲି ଆସିଥିଲି ବୁଲି ନବୀନା ରେ ନବୀନା, ଇହାଦେ କେନ୍ତା କରୁଛ ମନାରେ। ଦୂତୀର୍ ହାତେ ଖବର ଦେଇ ରହିଛ ଗୋ ଟେକେରାଇ, ଦୂତୀର୍ ହାତେ କହି ପଠେଇ ରହିଅଛ ଟେକେରାଇ, କେତେ ହେସରେ ହେଲା। ଆରେ କିଏ କାଣା କଲା ମାଇକେ ମୋର୍, କିଏ ଭାଙ୍ଗି ଦେଲା। ହେ କିଏ କାଣା କଲା ରାଧାକେ ମୋର୍, କିଏ ଗୁନି କଲା। ହଇ କି ରାଧେ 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 ରାଧେ। ଗୟ ଦନ୍ତ ପଲଙ୍କରୁ ନିଦ୍ରା ଖଣ୍ଡିକ ଭାଙ୍ଗଲୋ କିଶୋରୀ। ଓହୋ ରେ କିଏ ସେ ଡାକୁଛ ମୋର ନାମ ଧରି ମା, ଇ ମୋର ନାମ ଧରି। ନାଇଁ ନାଇଁ ରାଧେ ଗୋ, କାମ ଆତୁରେ ଆସିଛି, ମୋ ନାମ କୁଞ୍ଜ ବିହାରୀ। ଆରେ ମୋ ନାମ କୁଞ୍ଜ ବିହାରୀ ମାଇ ଗୋ, ମୋ ନାମ କୁଞ୍ଜ ବିହାରୀ, କୁଞ୍ଜ ବିହାରୀ, କୁଞ୍ଜ ବିହାରୀ। କୁଞ୍ଜ ବିହାରୀ ଯେ ଶ୍ରୀ ଶୁକ ସାରି ମା, ଶ୍ରୀ ଶୁକ ସାରି। ନାଇଁ ନାଇଁ ମାଇ ଗୋ, ମୋ ନାମ ଘନଶ୍ୟାମ, ଘନଶ୍ୟାମ, ଘନଶ୍ୟାମ। ଆଗୋ ଘନ ଯାକାଶର ଚିହ୍ନ ଯା ଖୋଜି ଯା ସ୍ୱର୍ଗ ଭୁବନ, ସ୍ୱର୍ଗ ଭୁବନ। ହେ ମାଇ ଗୋ, ମୋ ନାମ ରତି ହୀରା ରତିକାନ୍ତ ମଦନ, ରସିକ ପୁଷ୍ପ ଚୁମ୍ବା ଭମର। ଆର୍ ତମର ବି ତ ହେମି ବର ଗୋ ମାଇ। ହେ ତୁମର ନନୀର ବି ତ ହେମି ବର। ଓହୋ ରେ ରତିକାନ୍ତ ମଦନ ଭମର, ତୁଇ ଯା ଯା ଖୁଜି ଯା ମା ପଦ୍ମ ବନର। ସଖା, ଏନ୍ତା ଗୁଟେ ଗୁଟେ ନାଁ କହୁତ ତ ମା। ଆରେ ଏନ୍ତା ଗୁଟେ ଗୁଟେ ଯଦି ନାଁ ଉତ୍ତର ଦଉଥିବେ ମୋର୍ ନାଇଁ ଘରେ। ବେଶ, ବେଶ। ହେନ୍ତା ହେଇ ତାମାନେ 3 ଦିନ ହେଲେ ବି ମୋର୍ ନାଁ ନାଇଁ ସରେ। ସରେ। କେନ୍ତା ନାଁଟେ କହେତି ବୋଲଛେ? କେନ୍ତା ନାଁଟେ କହବ? ହଁ। ହଁ। ଯେନ୍ତା ଭଲ୍ ପାଇବେ ସେନ୍ତା ନା କହେବ ବୋଲେ। ହେନ୍ତା ନାଟେ କହେମା। ହଁ, ହଁ। ସଖା, ଆଗୋ ଶ୍ରୀକୃଷ୍ଣ ବଇଲେ ଗୋ କିଶୋରୀ, ସହସ୍ରେକ ନାମ ଅଛି ମୋହରି। କେତେ ମୁଁ କହିବି ସେ ନାମ ଧରି ଗୋ, ନିଜେ ଗୋଳକ ବିହାରୀ। ରାସେଶ୍ୱରୀ ଗଲାର ମାଲି, ମାଇ ଗୋକୁଲେ ଧର ଭଞ୍ଜା ବୋଲି। ରସବତୀ ସପୁର ମୁହିଁ, ଧନରେ କୁଲେ ଧର ଭଞ୍ଜା ବୋଲି। ମାମୁଁ ଗୋ, ପିଲାରେ, ଏତ୍କି ରାତି ମତେ କିଏ ଗୁଟେ ଗୋ ମାଇ ମାଇ, ମାଇ ମାଇ ବୋଲେ ଡାକୁଛନ୍ ଗୋ? ଆର୍ କିଏ ହେବା ରେ ମା, ଇଟା ପରେ ତମର ଭଞ୍ଜା ଆସଲା ଗୋ। ଇ ମା, କେନ୍ ମୋର ଭଞ୍ଜା ଏତେ ରାତି ଆସବେ ଗୋ? ଆର୍ କେନ୍ ଭଞ୍ଜାର ଗୋ, ସେ ତମର ଗୋପପୁରର ସେ କଲା କାହ୍ନୁ ନାଇଁ ଆଇଛେ କାଁ? ସତୀ। ଆଗୋ କେତେ କର ଗୁନୁ ଗୁନୁ ମୋର ନାଇଁ ନ ଫୁଲ ବାସନା। ସଖା, ପରଛା ମଉଲି ଗଲାନ ବୋଲଛ। ପୁରାପୁରି ମଉଲି ଗଲାନ। ଆଗୋ କେତେ କର ଗୁନୁ ଗୁନୁ ମୋର ନାଇଁ ନ ଫୁଲ ବାସନା। କେତେକେ ଠରିବା, କେତେକେ ଠରିବା? ଇ ଭମର ଗୋ, ଇ ମୋର ଫେରି ଯ, ଫେରି ଯ ସୁନା। ଏ କେତେ କର ଗୁନୁ ଗୁନୁ ମୋର ନାଇଁ ନ ଫୁଲ ବାସନା। ଏ କେତେ କର ଗୁନୁ ଗୁନୁ ମୋର ନାଇଁ ନ ଫୁଲ ବାସନା। ଭମର ଗୋ, ଇ ମୋର ଫେରି ଯ, ଫେରି ଯ ସୁନା। ଆଗୋ ମାମୁଁ ଗୋ, ଆଗୋ ଢାପି ଦେଇଛେ କୁହୁଡ଼ି, ନାଇଁ ଦିଶେ ବାଟ। ସକାଳ ପୁଆକେ ବାବୁ ଗୋ ହେମା ତ ଭେଟ। ସଖା, କୁହୁଡ଼ି ଢାପି ଦେଇଛେ ପରେ। ନାଇଁ, ନାଇଁ, ଆର୍ ସକାଲଟେ ବାକି ଅଛେ। ଆର୍ ସକାଲଟେ ବାକି ଅଛେ। ହଁ। ହେଟା କିହେ ଦେଖିନି, ହେ ବୁହିଲେ ପଲାମା ଆର୍ କାଁ। ହଁ। ଆଗୋ ଢାପି ଦେଇଛେ କୁହୁଡ଼ି, ନାଇଁ ଦିଶେ ବାଟ। ସକାଳ ପୁଆକେ ବାବୁ ଗୋ ହେମା ତ ଭେଟ। ହେ ତୁମେ ଜଲଙ୍ଗ ଜଟିଆ, ଜଲଙ୍ଗ ଜଳଧରିଆ। ହେ ତୁମେ ଜଲଙ୍ଗ ଜଟିଆ, ଜଲଙ୍ଗ ଜଳଧରିଆ। ଭମର ଗୋ, ଏ ମୋର କାକର ପଡ଼ିଛେ ସିନା। ଏ ମା ରାଧିକା ବଇଲେ କାହିରି ଚୁର, ପର ଘରେ ପଶ ନିଶା ରାତ୍ରର। ଆଗୋ ବିଡ଼ମ୍ବନା ବାକ୍ୟ କହୁଛ କେତେ। ଏ ମା ମରଣକୁ ଭୟ ନାହିଁ ତୋର ଚିତ୍ତେ, ପଲା ଯା ବହନ ହୋଇ। ଆର୍ ଜାଣିଲେ ନଣନ୍ଦ ବୋଲିବେ କି ମନ୍ଦ, ନିଲଜ ରେ ନିଲଜ। ମର୍ତ୍ତ ସଙ୍ଗତେ ଅଛନ୍ତି ଶୋଇରେ ନିଲଜ। ସଖା, ଇଟା ଆମର ମାଇ ଘରେ ଆମକେ କାଁ ବୋଲଛନ୍? କାଁ ବୋଇଲେ? ଚୋର୍। ଚୋର୍ ବୋଇଲେ? ହଁ। ବୋଲେ ଚୋର୍ ବୋଇଲେ ବୋଲେ ତୋର ଏଡ୍ରେସ୍ ଦେଇଦେ। କହିଦେମେ, ବାବୁରେ, ଆଗୋ ଶ୍ରୀକୃଷ୍ଣ ବୋଇଲେ ଚୁର ନୁହଇ, ନନ୍ଦ ଯଶୋଦାଙ୍କ ତନୟ ମୁହିଁ। ନଣନ୍ଦକେ ଭୟ ନ କର ମନେ, ନିଦ୍ରା ଗୋଟି ଅଛି ତିନି ଭୁବନେ ଗୋ, ଗୋପ ନର ନାରୀ ଯେତେ। ଦୂତୀଙ୍କୁ ଛାଡ଼ିଣ ସର୍ବେ ଅଚେତନ। ହଁ। ଭାଗବତ ଏକାଦଶ ସ୍କନ୍ଧରେ ଜଗନ୍ନାଥ ଦାସ ପ୍ରମାଣ କରିଛନ୍। କାଁ ବୋଲି କରି? ଯା ନାମ ଅଟେ ଭଗବାନ, ସେ ଦେଇ ପାରେ ମୁକ୍ତି ଦାନ। ହଁ, ହଁ, ହଁ। ଆରେ ହେରେ ହେରେ ଭଞ୍ଜା ବଛରାଏ। ହଁ। 100 ବ୍ରାହ୍ମଣ ଖୁଆବ ଯାହା, ଗୁଟେ ଭଞ୍ଜା ବଛରାର ଗୋଡ଼ ଧୁଆ ପାଏନ୍ ପିଇବ ତାହା। ତମର କେଡ଼େ ନି ଭାଗ୍ୟ ଯେ ତୁମର ଘରକେ ଆମେ ନିଜେ ନିଜେ ଆସିଛୁ। ଆଉ ସଖା, କଥାଟେ କହେମି କାଁ? ସଖା, ହଁ? ଯଦି ଭଞ୍ଜା ବଛରାର ଗୋଡ଼ ଧୁଆ ପାଏନ୍ ପିଇଥିବୁ, ହଁ। ଯଦି ପାତଲ ଶୀତଲ ଥିବୁ, ହଁ। ବରଷ ମୁଣ୍ଡକେ କିଛି ନି ହେଲେ ବି ଟିକେ ଲୁଙ୍କୁ ଲାଙ୍କୁ ଦିଶବୁ। ଆର୍ ଗୁଟେ କଥା ବଲ ତ, ଇମାନଙ୍କର ଭଞ୍ଜା ନାଇନ ଯେ ଏନ୍ତା ହଉଛନ୍। ହଁ। ବୁଝଲୁ କି ନି? ହଁ। ଇମାନଙ୍କର ଭଞ୍ଜା ଅଛେ ଆର୍ ଏନ୍ତା ବି ହଉଛନ୍ ବଲ ତ। ମୋର୍ ଭଞ୍ଜା ନାଇନ ବଲ ତ। ହଏ। ଯଦି ମୋର୍ ଭଞ୍ଜା ଥିତା। କେନ୍ତା କରତ? ଯେନ୍ ତ କେନ୍ତା କରତ ବଲସୁ? ହଁ। ପାଦର ପାଏନ୍ ବୋଲୁଛୁ? ହଁ। ଅଣ୍ଟା ନୁ ଧୁଇକରି ପିଇତି। ଭାଗ୍ୟବାନ ଆଉ। ମାମୁଁ ଗୋ, ସେ ବାବୁଟା କାଁ ବୋଲେ ଜାଣିଛ ପିଲା? ସେଇ ଭାଗବତ କେତେ ସୁନ୍ଦର ଜଗନ୍ନାଥ ଦାସ ଗୋଟେ ପଦ ଲେଖିଗଲେ, ଯା ନାମ ଅଟେ ଭଗବାନ, ସେଇ ଦେଇ ପାରେ ମୁକ୍ତି ଦାନ। ଠିକ ହେ ମାମୁଁ। ହେଲେ ତାର ତଲେ କବି ପ୍ରମାଣ କାଣା କରିଛେ ଜାଣିଛ? ଯା ନାମ ମୁକ୍ତି ବସର, ସେ କେହ୍ନେ କରେ ପରଦାର। ଆଚ୍ଛା। ସେଇ ଭଗବାନ ମାମୁଁର ପରର ଘର ଦ୍ୱାରକେ ଅର୍ଦ୍ଧରାତ୍ରରେ ନିଶାରାତ୍ରେ ଆସବେ କେଁ? ନାଇଁ, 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 ଏବଟେ ଜାନୁଛୁ ଗାଡ଼ି ମଟର କଥା। ଯଦି ବି ବାଇଚାନ୍ସ ଧରି ନିଆ ବସ୍ ଷ୍ଟାଣ୍ଡ କେ ଆବଲେ ଗାଡ଼ି ଡେରି ହେଇଗଲା, ସମିଆ ହେଇଗଲା, ରାତି 9 ବାଜିଗଲା। ଚାଲି ଚାଲି ଆଲୁ ବୋଲେ ଆମକୁ ଟିକେ ଲେଟ୍ ହେଇଗଲା। ହେ ବସ୍ ଷ୍ଟାଣ୍ଡ ନେ ଶୁଇଦେବୁ। ହଁ। ନିଜର ମାମୁଁ ମାଇଁ ଘରକେ ନେଇ ଆସୁ। ସେ ତ ସେ ଗତଲା ଶୁ ବୋଲା କେ ନେ, ତୁଇ ଆର୍ ମୁଇଁ ଶୁଇଲେ ହେଲେ କାଁ? ରାତି ଶୁଇବୁ। ଆଗୋ ମାମୁଁ ଗୋ, ଏକଲା ଭେକଲା ନନୀକେ ଉଠେଇ ଦେସି କ। ଏ ନନୀ ଲୋ, ଉଠ ତ ଲୋ ବନି। ଆରେ ଉଠ ରେ ନନୀ, ମୋର୍ ସୁରବନି, ଚୋର୍ କେନ୍ତାଟା ଯେ ଦେଖମା। ଆର୍ ଉଠ ଲୋ ନନୀ, ମୋର୍ ସୁରବନି, ଚୋର୍ କେନ୍ତାଟା ଯେ ଦେଖମା, ଦେଖମା, ଦେଖମା। ତାର ଲେହେଙ୍ଗା କରି, ସିଂ ଭାଙ୍ଗି କରି, ଘାସ ଦେଇ କରି ପୁଷମା। ତାର ଲେହେଙ୍ଗା କରି, ସିଂ ଭାଙ୍ଗି କରି, ଘାସ ଦେଇ କରି ପୁଷମା। ନନୀ ଲୋ, ହେ ତୁମେ ଯିବ ଚୋର୍ ଚୋରାଇ ଲୋ, ଏ ଘର୍ ଜୁଗିଥିମି ମୁଇଁ ମା, ଘରେ ରହିଥିମି ମୁଇଁ। ଚୋର୍ କିଏ ଚୋରାଇ ଯିବା? ଆମ ନନୀ ଯିବେ ଗୋ। ତମର ନନୀ? ସଖା, ହେ ତୁମେ ଯିବ ଗାଏ ଚରେଇ, ଆରେ ଘରେ ଦିନେ ରହେମି ମୁଇଁ ଗୋ, ଘରେ ରାତେ ରହେମି ମୁଇଁ। ବିଶ୍ୱାସ କର। ସଖା, ମୋର୍ ଗାଏ ଦାମୁନ୍ ଟିକେ ଆଜି ବୁଲେଇ ଆନବ। ବୋଲେ ମତେ ଏଇଟା ପଠେଇ ଦେବୁ ଆର୍ ତୁଇ। କିଛି ନି, ଖାଲି ଗୁଟେ ଦିନ ମୋର୍ ମାଇ ଘରେ ରହେମି। ଛି, ଛି। ତୁଇ କାଣା ଦେଖଲୁ ହେ ତାକେ ବାଣୀକେ କାଣା? ସଖା ହୋ, ହେ ତୁମେ ଯିବ ଗାଏ ଚରେଇ, ହେ ଘରେ ଦିନେ ରହେମି ମୁଇଁ ଗୋ, ଆରେ ଘରେ ଦିନେ ରହେମି ମୁଇଁ। ଏ ନନୀ ଶୁନି ଆସଲା, ଏ ତୁମେ ଯିବ ଚୋର୍ ଚୋରାଇ ଲୋ, ଘର୍ ଜୁଗିଥିମି ମୁଇଁ ମା, ଘରେ ରହିଥିମି ମୁଇଁ। ଆର୍ ସକାଲ ପାଇଲେ ତମର ଦାଦା ଆଏଲେ, ହେ ସକାଲ ପାଇଲେ ତମର ଦାଦା ଆଏଲେ, ଏ ତାହାକେ ନେଇ ତ ଦେଖମା, ଦେଖମା, ଦେଖମା। ଉଠ ରେ ନନୀ ମୋର୍ ସୁରବନି, ଚୋର୍ କେନ୍ତାଟା ଯେ ଦେଖମା। ନନୀ ଲୋ, ଏ ସେମାନେ କିଏ କିଏ ଅଛନ୍ ଯୋ ଭାଇ, ତାଙ୍କର ନାଁ କାଁ ଟିକେ ପଚାରିକରି ଆସ ଲୋ ବନି। ଜେନା ଗୋ ବାବୁ। କାଣା ଗୋ ନନୀ? ଆଗୋ ମୋର୍ ଧନ ମାନେ। ଆଁ? ଆଗୋ ମୋର୍ ସୁନା ମାନେ ଗୋ। କାଁ ହେଲା? ମା, ତମର୍ ନାଁ ମାନେ କାଁ କାଁ ନାଁ ବୋଲଛେ? ଆମର୍ ନାଁ? ହଏ ଗୋ। ସଖା, ତୋର୍ ନାଁ କହିଦେ। ମୋର୍ ନାଁ ମୁଇଁ କହେମି, ଆର୍ ତମେ କହିଦେଲେ ନାଇଁ ହୁଏ। ମୁଇଁ କହେଲେ ଯେ ଅରିଜିନାଲ କହ ଯେନ୍ଟା, ତାମାନେ ଆଧାର ଲିଙ୍କ୍ ହେଇଛେ ସେଟା କହ। ଆଧାର ଲିଙ୍କ୍‌ରଟା କହେବା? ହଁ। ହଏ ଗୋ। ଓହୋ। ଯେ ପିଲାର୍ ନାଁ ହଉଛେ ରାଜୁ। ଆର୍ ତମର୍ ନାଁ? ମୋର୍ ନାଁ ହଉଛେ ବାଲମୁକୁନ୍ଦ। ଜେନା ଲୋ ବହୁ। ନନୀ। ଏ ଝଡ଼େ କନା ପରେ ରାଜୁ ଲୋ, ଆର୍ ଝଡ଼େ କନା ପରେ ବାଲମୁକୁନ୍ଦ। ଏଇ ଶୁନ ତ ଲୋ ବନି। ହେ ରାଜୁ ବାଲମୁକୁନ୍ଦ ମୋର ଚିହ୍ନା ଜଣା କେହେ ନାଇଁ, ହେ ନାଁ ଗା ନାଇଁ ଚଲେ, ତମର ଅରିଜିନାଲ ନାଁ ମାନେ କହ ବୋଲେ ବାଜା। ଜେନା ଗୋ ବାବୁ। ହଁ। ମା, ଇ ନାଁ ଗାରେ ଆମର ଲାଗିଲେ ସେ କେହେ ନି ନା ଗୋ। ତମର ଅରିଜିନାଲଟା ମାନେ କହ। ସତେ ତୁମେ ମତେ ନାଇଁ ଚିହ୍ନବାର୍ ଗୋ? ନାଇଁ ଚିହ୍ନବାର୍ ଗୋ ପିଲା। ସଖା, ତାହେଲେ ନାଁ କହବାର୍ ଲାଗି ପଡବା। ବୋଲେ ତୋର ନାଁ ଦେ, କହିଦେ। ମୋର ନାଁ ହଉଛେ କୃଷ୍ଣଚନ୍ଦ୍ର। ତମର ନାଁ ହଉଛେ କୃଷ୍ଣଚନ୍ଦ୍ର। ହଁ। ଆର୍ ମୋର ନାଁ ହଉଛେ କୁଷ୍ଟଙ୍ଗ ଟଙ୍ଗ ଟଙ୍ଗ, ଯା ପତରେ ଗିରେ ବାବୁ। ଜେନା ଲୋ ବହୁ। ଏ ଝଡ଼େ କନା ପରେ କୃଷ୍ଣଚନ୍ଦ୍ର ଲୋ, ଆର୍ ଝଡ଼େ କନା ପରେ 14-15। ହେନ୍ତା ବୋଇଲେ, ହାୟ, ହାୟ। ନନୀ ଲୋ, ଯଦି କୃଷ୍ଣଚନ୍ଦ୍ର ହେବେ, ହେଟା ତୁମର ମଉସା ପୁଅ ହେବେ ଲୋ ବନି। ସତେ। ତମେ ଚିହ୍ନି ନି ପାରଲ କେଁ? ମା, ହେ ପିଲାକେ ଚିହ୍ନି ନି ହେବା ଲୋ। ଦେଖ ତ କେତେ ମେଚୁର ହେ, ଅନେକ କଥା କହି ଦଉଛୁ ବାବୁକେ ଯେ ଏଇଟା। ଆହା, ଭଞ୍ଜା। ଯେ ଆଗୋ, ଇ ତମର ନନୀ ସେଟା ଛାଡ଼ଲା ନ? କାଣା ଯେ ଗୋ? ସେ ଯେନ୍ କଥଲି ପଟା ଭିଜେଇ ଦଉଥିଲା ଯେ। ହେଟା ଅଲଗା କାଏ କହେବ? ଏ ନନୀ, ଯଦି ପ୍ରକୃତରେ ହେଟା ତୁମର ମଉସା ପୁଅ ହେବେ, ଆମେ କିଛି ଗୋଟେ କଥା ଆଜି ପଚରାମା। ଯଦି ଆମର କଥା କହି ପାରଲେ ବିଶ୍ୱାସ ଘରକେ ଡାକି ଆନମା, ହେନ୍ତା ବଲବ ଯେ। ଜେନା ଗୋ ବାବୁ। ମା, ମୋର ତମକେ କଥାରେ ପଚରାବାକୁ ପିଲା, କହି ପାରବ ବେଲେ ଘରକେ ନେବେ ପରେ। ସଖା, ଯଦି ତାଙ୍କର ବହୁ କଥାଟେ ପଚରାବାର ଅଛି, ପହଲା ଆମକେ ଘରକେ ନେତେ, ଯାହା ବି ହଉ ଭଞ୍ଜା ବଛରା କରି ଚାହା ପାନି ଟିକେ ଦେତେ, ଆର୍ ବେଲୁଦା ତକ୍ ପଚରାତେ। ଘରକେ ନେତ ଟିକେ, ଖଟ ପିଢା ଟିକେ ବସ୍ତ ଭଲ କରି ଆରୁ ଚାହା ପାନି ଟିକେ ଦେତ, ଆର୍ ମେନ୍ ମେନ୍ସା କରି ପଚରାତ। ଦିନର 11 ବାଜିଲେ ବି ଚଲତା। ତାହେଲେ ଗୁଟେ କଥା ନୁନି, ହେ ମାଧବ, ହେ କେଶବ, ଏ ରାଧିକା ଲେଖେ ପତର, ହେ ମାଧବ, ହେ କେଶବ, ରାଧିକା ଲେଖେ ପତର। ହେ ଯେବେ ନନ୍ଦ ସୁତ ଦେବ ଉତ୍ତର, ଯେବେ ନନ୍ଦ ସୁତ ଦେବ ଉତ୍ତର ମା, ହେ ମାଧବ, ହେ କେଶବ, କହ ମୋର ପ୍ରଶ୍ନ ଉତ୍ତର। ଏ ନୁନି ଲୋ, ଆଗୋ ମହାରାସର କଥା କହେବ। ମାଜ, ମାଜ। ଆର୍ କେଉଁଠାରେ ହେଲା ବତାଇ ଦେବ। ହେ କେତେ ଦିନ ଯାଏ ମାସେ ରାସ ହୋଇଲା, ହେ କେତେ ଦିନ ଯାଏ ଗୋ ସେ ରାସ ହୋଇଲା। ତୁମେ ଥିଲ ବାବୁ କେତେ ବରଷର ଗୋ? ହେ ମାଧବ, ହେ କେଶବ, କହ ମୋର ପ୍ରଶ୍ନ ଉତ୍ତର। ନୁନି ଲୋ, ପ୍ରଥମରେ ରାଧା କୃଷ୍ଣଙ୍କର ମହାରାସଟା ହେଇଥିଲା କେନ୍ ଜାଗାରେ ନୁନି? ହାୟ, ହାୟ। ତ କେତେ ଦିନ ଯାଏ ସେ ରାସଟା ହେଇଥିଲା? ହାୟ ଲୋ। ତ ସେହି ସମୟରେ ବାବୁକେ କେତେ ବୟସ ହଉଥିଲା? ହାୟ, ହାୟ। ଆର୍ ଗୁଟେ କଥା କହେବେ ଲୋ ନୁନି। କେନ୍ କଥା ଲୋ? ଆଗୋ କିଏ କିଏ କେଉଁ ରୂପରେ ଆର୍ ରାସ ଦେଖି ଯାଇଥିଲେ ସେଠାରେ। ହେ ବାବୁଲୁ ଅଧମଗା ପଚାରୁଛେ ଧନ, ହେ ବାବୁଲୁ ଅଧମରେ ପଚାରୁଛି ଧନ, ଆର୍ କେଉଁ ପୁରାଣରେ ଏହା ଉତ୍ତର ମା? ହେ ମାଧବ, ହେ କେଶବ, ରାଧିକା ଲେଖେ ପତର। ନୁନି ଲୋ, ଆଗୋ ଉଦ୍ଧବ ଅକ୍ରୁର ଏମାନେ ରାଜା, ଏମାନେ କରନ୍ତି ତୁମ୍ଭରେ ପୂଜା। ହାୟ, ହାୟ। ଆଗୋ ତୁମ୍ଭ ଆଦ୍ୟ ଗୁଣ ଶୁଣିବା ପାଇଁ। ହ୍ୟାଲୋ। ଆର ସର୍ବଦା ଯୋଗ ଧ୍ୟାନେ ଛନ୍ତି ରହି ଗୋ ପାର୍ବତୀ ଯେ ପଞ୍ଚାନନ। ଆର ଅତି ଆଦରରେ ବ୍ରହ୍ମ ଜ୍ଞାନ ଗୋଟେ କରିଥିଲେ ପରକାଶ ସେହି ପରିମା। ଏ ମତେ ବୁଝାଅ ଶ୍ରୀ ହରି। ନନୀ, ଯଦି ପ୍ରକୃତରେ ତୁମର ମଉସା ପୁଅ ହେବେ ରେ ନନୀ, ମୋର ଭଞ୍ଜା ସେମାନେ ହେବେ। ଯେ ପ୍ରଥମରେ ରାଧା କୃଷ୍ଣଙ୍କର ମହାରାସ କେଉଁ ଜାଗାରେ ହେଇଥିଲା, ତ କେତେ ଦିନ ଯାଏ ସେ ରାସଟା ହେଇଥିଲା, ସେହି ସମୟରେ ବାବୁଏ କେତେ ବୟସ ହଉଥିଲା, ଆର୍ କିଏ କିଏ କେ ରୂପରେ ସେମାନେ ରାସ ଦେଖି ଯାଇଥିଲେ, ଏ କଥା କହିଲେ ବିଶ୍ୱାସ କରି ଘରକେ ଡାକି ଆନମି ଗୋ। ସଖା, ଇଟା କାଁ କାଁ ବୋଲଛନ୍ ମୋର୍ ମାଇ ଘରେ? କାଁ କାଁ ବୋଲୁଛନ୍, ନି ସୋର୍ ପାବାର ଇଟା ପିଲା। ନି କହନ ଯେନ୍ତା କଥା କହୁଛନ୍ ଯେ। ଯେ ଇଟା କହିଦେଲେ ସତେ ଘରକେ ନେବେ? ତମେ କହି ଦେଖ ତ। ବାବୁରେ, ତାହେଲେ କହବାର୍ ଲାଗି ପଡବା। ମୋର୍ ମାଇ ଘରେ କହୁଛନ୍, ପ୍ରଥମରେ ରାଧା କୃଷ୍ଣ ଯେ ରାସ କରିଥିଲେ, ତ କେ ଦିନେ ଷ୍ଟାର୍ଟିଂଟା କରିଥିଲେ? ହଁ। କେତେ ଦିନ ସେ ରାସ ହେଇଥିଲା? ହଁ। ତ ସେତେବେଳେ ବାବୁ କେଡ଼େଟେ ଥିଲେ? ବନେ ବରକସିଆ ହେଇଥିଲେ ନା, କି ସାନଟେ ଥିଲେ, କି ହେଟା ମେଛା ଟିକେ ଟିକେ ପାଲୁଥିଲା ବୋଲଛ? ଗୁଟେ କଥା ବୋଲ ତ। ତୁଇ ବି ଏକ ନମ୍ବର ଖରାପ ଅଛୁ। ହଁ। ତୁଇ ତ କାଣା କା ମାହାଜି ମାହାଜି ହେକବାର ମରି ଯାଉଛୁ ରେ ବାବୁ, ଆମେ ନାଇଁ ହେବା ଯେ ନାଇଁ ଚଲବାର। ବାବୁରେ, ମାହାଜି ମାହାଜି ହଉଛେ। ଇ ଜୀବନଟା କାର୍ ଲାଗି ଯାସି ଜାନିଛୁ? ଯଦି ବି ଇ ଜୀବନଟା ଯିବା ମନୁଷ୍ୟର ଆଜ୍ଞା, କେବଳ ମାହାଜି ଲାଗି ଯାସି, ତ ଯଦି ବି ଯିବା ଇ ମାଟି ଲାଗି ଯାସି। ହଁ। ବାବୁରେ। ମାହାଜି ଲାଗି ଜୀବନ ଯିବା କି ଜମିନ ଲାଗି ଯିବା? ଜମିନ ଲାଗି ଯିବା। ମୁଇଁ ବି ଛାଡ଼ିଦେବି ପାଣି ଲାଗି। ସତେ କେ? ସଖା, ସାମାନ୍ୟ ପାଣି ଲାଗି ଏଡ଼େ ବଡ଼ ଜୀବନଟେ କାହିଁ ବୃଥା କରମା? କହେମା ଯେନ୍ଟା ପଚରେଛ। ଭାଇ, ଛୁଆ ଗୁଟେ କେତେବେଲେ ପାଇଗଲା ଏଇ ରେ? ହେତି ଲାଗି ଖାଲି ଦିଶୁଛେ ଯେ ମୁଇଁ କେନ୍। ହର ଶରଦ ପୂର୍ଣ୍ଣିମା ଦିନ। ବାବୁରେ, ତାହେଲେ କହେବାର୍ ଲାଗି ପଡ଼ବା। ଆର୍ ଶରଦ ପୂର୍ଣ୍ଣିମା, ସେଟା ଧରବୁ ବୋଇଲେ ବଢ଼ିଆ ହେବା। ଏଥି ନୋର ଦିବା, ହେତି ଟିକେ ବତରେ ବତରେ ଯିବା, ତାନଟା ଅଲଗା ଅଲଗା ବାହାରବା ବାବୁରେ। ଠିକ ଅଛେ। ଆର୍ ଶରଦ ପୂର୍ଣ୍ଣିମା ଦିନ ଲୋ ସଜନୀ, ଶରଦ ପୂର୍ଣ୍ଣିମା ଦିନ। ହେ ବୃନ୍ଦାବନେ ରାସ କଲେ ମୋହନ, କଲେ ମୋହନ ଗୋ। ହେ ଦେଖ ହୋଇଣ ଆନନ୍ଦ ମନ ଗୋ ମାଇ। ହେ ତୋର ସଙ୍ଗେ ରାସ କଲି ମୁହିଁ ଗୋ ମାଇ। ହେ ବାବୁରେ, କଥା ଅଛି, ସତ୍ୟରେ ତପି, ତ୍ରେତୟାରେ କପି, ଦ୍ୱାପର ଯୁଗରେ ଗୋପୀ। ସତ୍ୟ ଯୁଗରେ ତପି ମାନେ ଆଜ୍ଞା ତପ କରୁଥିଲେ ଭଗବାନଙ୍କୁ କେବଳ ଟିକେ ପତି ରୂପରେ ପାଇବାର ଲାଗି। ସେହି ଜାଗାରେ ଭଗବାନ କହିଥିଲେ, କେବଳ ତୁମେ ଦ୍ୱାପର ଯୁଗରେ ମତେ ପତି ରୂପରେ, ପତି ଭାବରେ ତୁମେ ପାଇବ ବୋଲି ନିଜେ ଭଗବାନ କହିଥିଲେ ବାବୁ। ଆଚ୍ଛା। ତ ସେହି ମାନେ ସତ୍ୟ ତ୍ରେତୟା ଯୁଗରେ ସବୁ ତପି ମାନେ ବାବୁରେ କୋପି ହେଇଥିଲେ। କୋପି ଅର୍ଥ ମାଙ୍କଡ଼। ସେମାନେ ବି ଚାହୁଁଥିଲେ କେବଳ ପ୍ରଭୁଙ୍କୁ ଟିକେ ଆମେ କେନ୍ତା କରି ପତି ରୂପରେ ଆମେ ପାତୁ ବୋଲି। ତାହାକୁ ବି ଭଗବାନ କହିଥିଲେ ଯେ ତମେ ଦ୍ୱାପର ଯୁଗରେ ତାମାନେ ମତେ ପତି ରୂପରେ, ସ୍ୱାମୀ ରୂପରେ ବରଣ କରିବ ବୋଲି ନିଜେ ଭଗବାନ କହିଥିଲେ ବାବୁ। ତ ସେହି 16 ସହସ୍ର ଗୋପୀ ଦ୍ୱାପର ଯୁଗରେ ଗୋପୀ ରୂପ ଧାରଣ କରିଥିଲେ ବାବୁରେ। ତାଙ୍କ ଲାଗିରି ବୋଲି ଭଗବାନ କେବଳ ରାହାସ କରିଥିଲେ। ତ ରାହାସଟା କରିଥିଲେ ବାବୁ, ଠିକ ହେ। ସେଇ ଶରଦ ପୂର୍ଣ୍ଣିମା ଦିନରେ। ଶରଦ ପୂର୍ଣ୍ଣିମା ଦିନରେ। କେବଳ ବୃନ୍ଦାବନ ମଧ୍ୟରେ ଭଗବାନ 16 ସହସ୍ର ଗୋପୀ ଧରିକି ଦିନେ ରାହାସ କରିଥିଲେ ବାବୁ। ତ ମୋର ମାଇ ଘରେ କହୁଥିଲେ। ତ ବାବୁ ଗୋ, ଯଦି ସେ ବୃନ୍ଦାବନରେ 16 ସହସ୍ର ଗୋପୀକେ ଧରି ରାସ କରିଥିଲେ, ତ କେତେ ଦିନ ଯେ ସେ ରାସଟା ହେଇଥିଲା ଗୋ ମୋର ଧନ? ଏ ଆଉ ମୋର ମାଇ ଘରେ କହୁଛ, ଯେ ସେ ରାସ କେତେ ଦିନ ତକ୍ ହେଇଥିଲା, ଆର୍ ବାବୁ ସେ ସମୟକେ କେଡେ ଥିଲେ ବୋଲଛନ୍। ବାବୁରେ, ସେତେବେଲେ କେଡେ ହେଇଥିଲି ଗା ମୁଇଁ? ସେତେବେଲେ କେଡେ ହେଇଥିଲୁ ଯେ ମତେ ପଚରା। ଦେଖୁଛୁ ବାବୁ ଯେନେ ବସିଛେ, ଚୌକି ଥି, ହେଡ଼କି ଥିଲି। କି ଏଡ଼କି ଥିଲୁ? ହଁ, 16 ସହସ୍ର ଗୋପୀକୁ 16 ସହସ୍ର କୃଷ୍ଣ ହେଇଥିଲେ ଭଗବାନ। ସେ ସମୟରେ ମତେ କେତେ ବର୍ଷ ହଉଥିଲା ଜାଣିଛୁ? ଆଗୋ ସେହି ସମୟରେ 7.5 ବର୍ଷ, ସେହି ସମୟରେ 7.5 ବର୍ଷ ହଉଥିଲା ମତେ ଧନ। ପ୍ରଥମରେ ଯେବେ ତୋର ସଙ୍ଗେ ରାଧା ହୋଇଥିଲା ଯେ ମିଲନ, ହୋଇଥିଲା ଯେ ମିଲନ ଗୋ ମୋର୍ ମାଇ, ହୋଇଥିଲା ଯେ ମିଲନ ଗୋ ରାହି। ହେ ତମକେ ସଭାରେ ଦେଉଛେ ବୁଝାଇ ଗୋ ରାହି। ହେ ବାବୁରେ, ସେହି ସମୟରେ କୃଷ୍ଣଙ୍କୁ କେବଳ 7.5 ବର୍ଷ ହଉଥିଲା। ହଁ। 7 ବର୍ଷ 6 ମାସ। 6 ମାସ। ହଉଥିଲା କେବଳ କୃଷ୍ଣଙ୍କୁ। ହଁ, ହଁ। ତ ମୋର୍ ମାଇ କହୁଥିଲେ, ସେ ରାସ କେତେ ଦିନ ତ ହେଇଥିଲା, ଆର୍ ସେ ରାସକେ କିଏ କିଏ ଦେଖି ଯାଇଥିଲେ, କେବଳ କେ ରୂପ ଧାରଣ କରିଥିଲେ ବୋଲୁଥିଲେ ନାଇଁ? ଆଗୋ 6 ମାସ ପର୍ଯ୍ୟନ୍ତ ରାସ ହେଲା ଗୋ ମୋର୍ ମାଇ। ଇ ଦିନେ, 2 ଦିନ, 4 ଦିନ, 15 ଦିନ, ମାସେ କିଏ ପଚରୁଛେ? ଭଗବାନ 6 ମାସ ତକ୍ ରାସ କରିଥିଲେ ବାବୁ। ହଁ, 6 ମାସ ତକ୍। ହଁ, ଆଗୋ 6 ମାସ ପର୍ଯ୍ୟନ୍ତ ରାସ ହେଲା ଗୋ ମୋର୍ ମାଇ। ଆଗୋ ରାସ ଦେଖି ଯାଇଥିଲେ ଗୋ ହର ଗୌରୀ ଦୁହି। ବାବୁରେ, ଯେତେବେଲେ 6 ମାସ ତକ୍ ରାସ ହେଇଛେ, ଇ ସମୟରେ ଶିବ ଟିକେ ପାର୍ବତୀ ଟିକେ ଚିନ୍ତା କଲେ ଯେ ପାର୍ବତୀ ବୋଇଲେ, ହୋ ହୋ ମହାଦେବ ବାବା, ବିଷ୍ଣୁଙ୍କର ରାସ ଚାଲିଛେ, ଆଜି 6 ମାସ ହେଇଗଲା, ଟିକେ ଦେଖିନି ଯାତା। ସଖା, ତେଣୁ ମହାଦେବ ବାବା କହିଥିଲେ, ପାର୍ବତୀ, ଆମେ ବିଷ୍ଣୁଙ୍କର ରାସ ଦେଖି ଯିବାଟା ଠିକ ନାଇଁ ସେ। ଯେହେତୁ ସେ ଆମର ଗୁଟେ ଭାଇ ଏ, ତ ପାର୍ବତୀ ଟିକେ ଅମାନତି ହେଲେ ପିଲା। ବାବୁରେ, ସ୍ତ୍ରୀ ଯଦି ଅମାନତି ହେବା ଦେଖବୁ ଟିକେ ପକେଟକେ ବାଧା ହେସି ଆଜ୍ଞା। ଯଦି ମାଗନା କହି ଯାଇ ମୀନା ବଜାର ପଡ଼ିଛେ ଗୋ ଯିମା ବଏଲ। ହଁ, ଯିମା ଯଦି ବୋଲଛୁ ତ କେଡ଼େ ଖୁସିର କଥା ଏ। ନାଇଁ ବଏଲେ ମୁସ୍କିଲ ହେଇଯିବା, ତାପରେ ଆର ଦିନେ ବେଟା ବାସି ଭାତ ବି ନାଇଁ ମିଲି। ତ ସେହି ଜାଗାରେ ମହାଦେବ ବାବା କହିଥିଲେ, ଆମେ ଏହି ରୂପରେ, ଏହି ଦେହରେ ଯଦି ବିଷ୍ଣୁଙ୍କର ରାସ ଦେଖିଯିବା, ଅନ୍ୟାୟ ହେଇଯିବା। ତ ଗୁଟେ କାମ କରମା ବଏଲେ ବାବୁ, କାଁ କଲେ ଜାଣିଛୁ? କେନ୍ତା କଲେ? ଆଗୋ ଗୋପୀ ରୂପକୁ ଯେ ଶିବ କରିଲେ ଧାରଣ। ଲାଞ୍ଜ ଗୋଟି ହୋଇ ଯାଅ ଗିରିଜା ଗୋ ଜାଣ। ବାବୁ, ତେଣୁ ମହାଦେବ ବାବା କହିଲେ, ଆଗୋ ପାର୍ବତୀ, ମୁଇଁ ପଟେ ଗୋପୀ ହଉଛେ, ଗୋପୀ ଅର୍ଥ ପଟେ ମାକଡ଼ ହଉଛେ, ଆର୍ ତୁମେ ମୋର୍ ଲେନ୍ଟା ହେଇଯ। ଯଦି ଆମେ ଏକ ଆତ୍ମା ହେଇକିରି ଯିମା, ଏକ ଦେହରେ ଯିମା, ଅଚିନ୍ତା କେନ୍ ଜାଗାରେ ବସିକିରି ରାସଟା ଆମେ ଦେଖିପାରମା। ଦୁଇଟା ଯଦି ଥିବୁ, ଦୁଇ ଲୋକ ଯଦି ଯିବୁ, ଦୁଇଟା ଖୁରି କିନା ଥିବା, କେତେବେଲେ ଘୁଡ଼ୁନ ବି କରବା। ବାବୁରେ, ତ ସେଥିର୍ ଲାଗି ଆଜ୍ଞା, ପୁରାଣ କେନ୍ତା ଯାଏସି ଦେଖ, ଇଟା ରାମାୟଣକେ ଟିକେ ଲଗାମି ପିଲା, ମାଲି ଘର ଶାଗ ଡୁହୁରି। ପୁରାଣ ପୁସ୍ତକ ଯାହା ହଉଛେ, ମାଲି ଘର ଶାଗ ଡୁହୁରି ସାଙ୍ଗେ ସମାନଟା ଆଜ୍ଞା। ଯେନ୍କେ ନେବ ସେନ୍କେ ଯିମା। ଦିନେ ହନୁମାନ ଲଙ୍କାକେ ଯାଇଥିଲା। ଆଚ୍ଛା। ଇନ୍ଦ୍ରଜିତ କାଁ କଲା ଜାଣିଛୁ? ଆଗୋ ନାଗ ଫାଶ ବନ୍ଧନରେ ବାନ୍ଧିଣ ଗୋ ଧନ। ଆଗୋ ରାବଣର ଆଗରେ ଯେ କେତେ ମାଡ଼ ଦେଲେ ଧନ। ଠାଉରେ, ହା ଲଙ୍କାରେ ଯେତେ ବସ୍ତ୍ର ଥିଲା ଗୋ ମୋର ମାଇ, ଆରେ ହନୁମାନ ଲାଞ୍ଜରେ ଗୋ ଦେଖ ଦେଲେ ଗୋ ଗଡ଼ାଇ। ସଖା, ଯାହା ବସ୍ତ୍ର ଥିଲା ଲଙ୍କାରେ, ହନୁମାନ ଲେଙ୍ଗେ ଗୁଡ଼େଇ ଦେଲେ ଆଜ୍ଞା। ସମୀର ମାନେ ତେଲ ରୁକି ଦେଲେ ଆର୍ ଅଗ୍ନି ଲଗେଇ ଦେଲେ। ଯେହେତୁ ମା ଜଗତ ଜନନୀ ଦେବୀ ଦୁର୍ଗା ନିଜେ ସେ ଲାଞ୍ଜ ରୂପ ଧାରଣ କରିଥିଲେ ବୋଲି ହନୁମାନର ଆଜ୍ଞା ଗୁଟେ ଲୁମ ବି ଉଣା ନେଇ। ବାବୁରେ, ତ ହର ପାର୍ବତୀ ନିଜେ ଯାଇଥିଲେ ଦର୍ଶନ କରବାର ଲାଗି ବିଷ୍ଣୁଙ୍କର ରାସ, ସେଇ କପି ରୂପ ଧାରଣ କରିକିରି ବୋଲି କହିଲେ ମାଇ ଘରକେ। ଆଚ୍ଛା, ଆଚ୍ଛା। ନନି ଲୋ, ଏଇ କଥା ତୁମକୁ ବିଶ୍ୱାସ ଲାଗୁଛେ କେଁ ଲୋ? ଦେଖ, ମୁଇଁ ନାଇଁ ଲାଗବାର ବଏଲେ ନয়, ହେ କଥାବାର୍ତ୍ତା ହେଇ ନାଇଁ ପାରେ। ଯାହା କହେବ ଅରିଜିନାଲ ପିସ୍ ମାନେ କହ, ଇଆଡ଼େ ସିଆଡ଼େ କାହିଁ ଧନ୍ଦେ ହଉଛ ଗୋ ବାବୁ? ସଖା, ମାଇ ଘରେ ବହି ବୁଆ ଧରିକିରି ନି ଆସି ତ। କଥା, ତୋର ମାଇ ଘରେ ବି ନି ପାସରି ପାରବ। ଇଟା କାଁ ବୋଇଲେ? ରାମାୟଣକେ ନେଇକିରି ତୁମେ ତାମାନେ ପ୍ରଶ୍ନ ତାମାନେ ଉତ୍ତର ଦଉଛ। ହେଇ ନି ପାରେ, ଅରିଜିନାଲ ଦିଅ ବୋଲଛନ୍ ପିଲା। ତାହେଲେ ଗୁଟେ କଥା ରେ ବାବୁ, ମୁଇଁ ଗଲା ପିରିୟଡରେ ବି ଆଜ୍ଞା ମାନଙ୍କୁ କହିଥିଲି, ଗୁଟେ ପ୍ରଶ୍ନର ଆଜ୍ଞା ଚାର୍ ଚାରଟା ଆନ୍ସର ବାହାରସି ବୋଲି କରି। ରାମାୟଣକେ ମୋର ମାଇ ଘରେ କାଟିଛନ୍ ଯେତେବେଲେ ଭାଗବତ ଗୁରୁଦେବ ବାବୁରେ, ଆଗୋ ହର ଗୌରୀ ହେ ବ୍ରଜେଶ୍ୱରୀ ଗୋପୀ ଗୋପାଳ ରୂପ ଧରି, ଆଗୋ ରାସ ଦେଖି ଯାଇଥିଲେ ତୁମେ ଶୁଣ ଗୋ କିଶୋରୀ। ଏ ଆବୁ, ଆଗୋ ଭାଗବତରେ ପ୍ରମାଣ ରହିଅଛି ଧନ। ଆଗୋ ଗୀତେ କହେ ବାବଲୁ ପୁରୋହିତ ଗୋ, ତମକେ କହି ମୁଇଁ ଦେଲି ନ। ବାବୁରେ, ତ ସେହି ଶିବ ପାର୍ବତୀ ହର ଗୌରୀ ଗୋପୀ ଗୋପାଳ ରୂପ ଧାରଣ କରିଥିଲେ ଆଜ୍ଞା, ଆର୍ ବିଷ୍ଣୁଙ୍କର ରାସ ଦେଖି ଯାଇଥିଲେ। ଇଟା ଭାଗବତରେ ଲେଖା ଅଛି, ଓଡ଼ିଆ ଭାଗବତ ଜଗନ୍ନାଥ ଦାସଙ୍କର ବହିରେ। ନନେ, ଏ ବାବୁର କଥା ଶୁଣୁଛ, ହେଥିଲାଗି ଆଜ୍ଞା ମାନେ ପୁରାଣ ନେଇକରି ତୁମକୁ ଦେଖଉଛନ୍। ଯଦି ଓଡ଼ିଆ ଭାଗବତରେ ଅଛେ ନନି, ତୁମେ ଶୁଣସ କାଁ ଜଗନ୍ନାଥ ଦାସଙ୍କ ଲେଖା? ଏ କଥାବାର୍ତ୍ତା ନାଇଁ ଶୁଣବାର୍ ତ ଆମେ। ସତ୍ କଥା, ମୁଇଁ ବି ସୁରେ ସୁରେ ଓଡ଼ିଆ ଭାଗବତ ବୋଲଛେ ନି। କେତେବେଲେ କିଏ ରଖିଦିଆ ବୋଲେ ଆର୍ ପିଲାକେ ମାରମା ବୋଲେ। ଓ ଛୁଆ ଲୋକ ଯେନ୍ତା ବି ତ କହୁଛେ ଗୋ। ବାବୁରେ, ତାହେଲେ ମୋର ମାଇ ଘରେ କାଁ ବୋଇଲେ, ଓଡ଼ିଆ ଭାଗବତ ଆମେ ବି ପଢ଼ିଛୁ। ଓଡ଼ିଆ ଭାଗବତ ଥି ନାଇଁ ନା ବୋଲଛୁ। ସତ୍ କଥା ଆଜ୍ଞା। ଓଡ଼ିଆ ଭାଗବତ ସାତ ଥର ପଢ଼ବ ବୋଲେ ବି କଥା ନାଇଁ ବାହାରେ। କାଁ କରି ନାଇଁ ନଇ। କେନ୍ଥି ଅଛେ ଜାନିଛ? କେନ୍ଥି ଅଛେ? ହାଗୋ ସଂସ୍କୃତ ଭାଗବତ। ଆଗୋ ସଂସ୍କୃତ ଭାଗବତ ଲେଖା ଅଛି ସତ। ଆ ଲେଖିଛନ୍ତି ବ୍ୟାସ ମୁନି ଆଗୋ ପ୍ରାଣମିତ। ବାବୁରେ, ତମେ ସଂସ୍କୃତ ଭାଗବତ ଯଦି ରଖିଛ, ଇଟା ଆମର କାଁ ଗାଁ କି? ବେହେରାମୁଡା। ଆଜ୍ଞା, ଯଦି ସଂସ୍କୃତ ଭାଗବତ ରଖିଛ, ବ୍ୟାସଙ୍କର ଲେଖା, ଯେନ୍ଟା କି ମୂଳ ମଞ୍ଜି, ପ୍ରଥମରେ ସଂସ୍କୃତରେ ଆଜ୍ଞା ସବୁ ଲେଖା ହେଇଥିଲା, ତାହାକେ ଆମର ଓଡ଼ିଆ ନାଇଁ ବୁଝବାର୍ ଲାଗି ଓଡ଼ିଆ ସମାଜ ଜଗନ୍ନାଥ ଦାସ କାଣା କଲେ, ତାହାକେ ଓଡ଼ିଆରେ ରଚନା କରିଛନ୍। ଯଦି ବି ସଂସ୍କୃତ ଭାଗବତରେ ନାଇଁ ବାହାରବା ଇ କଥା, ଆରେ ବାବୁକେ ତୁମର ଇ ଗାଁର ଇଲେକ୍ଟ୍ରିକ ପୋଲରେ ବାନ୍ଧଲେ ବି ଚଲବା। ହେଲା କେଁ ବଲ? ଆଗୋ ବାବୁ ଗୋ, ହେବାଟା ହେଲା, ତମେ ଯୋ ଜନ ସୁନା ଦେଖୁଛ ତ, ସେମାନେ ତଲ ପରତଲ ସବୁ ଖୁଲି ବସଲେ ନ ରାତିଆ ଲେଖା। ସଖା, ଯିମା ଭାଇ। ତତେ ମନ ଲାଗୁଛେ? ମତେ ତ ବିଲକୁଲ ଯାବାକେ ନି ଲାଗବା। ଆମେ ତ ଏଠାନ ଅମରି ଭୁଲିଆ। ଆଉ ସଖା, ଆଜି ନ ଦେଲେ ଗୋ, ଆଜି ନ ଦେଲେ। ମନ କାଣା ଅଛି? ସବୁ ତମର ମାଇଣ୍ଡ ନ କଥା ରହେଲା ଗୋ ବାବୁ। ନି ଦେଲେ ଯିମା। ଏତେ ପରିଶ୍ରମ କରି ଆସିଛୁ। ଆଜି ନ ଦେଲେ ଗୋ, ଆଜି ନ ଦେଲେ। ହଁ, ମୁଇଁ ତତେ ଆଜି ନ ଦେଲେ ତୋ ଦ୍ୱାରୁ ଯିବି ନାଇଁ ଗୋ ରାଧା ମାଇ। ଆଜି ନ ଦେଲେ ତୋ ଦ୍ୱାରୁ ଯିବି ନାଇଁ ଗୋ ରାଧା ମାଇ। ଓ ସଖା, ଯଦି ଯାହାକେ ମାଗବ, ଖାଉଥିବା, ଯଦି ଖାଉଥିବା ବି କିଏ ତମକୁ ମାଗବା, ଦେଇଦେବ। ଆର୍ ନାଇଁ ଦେବାଟା ହଉଛେ ଅଧର୍ମ। ଆରେ ମାଗିଲା ଲୋକକୁ ଯେ ଦିଏ ନାଇଁ। ଆଗୋ ମାସି, ହେ ମୋର୍ ଭାଇକେ ହେଲେ ଟିକେ ଟିକେ ନି ଦେତୁ ଗୋ, ମତେ ଭାଇ ନି ଦେତୁ। ସଖା ହୋ, ଆରେ ମାଗିଲା ଲୋକକୁ ଯେ ଦିଏ ନାଇଁ, ତା ପରି ସ୍ୱାର୍ଥପର ଜଗତେ ନାଇଁ ଗୋ ରାଧା ମାଇ। ଯେ କାଣା ଦେମୁ ଯେ ଗୋ? କାଣା ଦେମୁ ଯେ ପିଲା? କାଣା ପାଏମୁ ବୋଲଛ? ସଖା, କାଣା ଦେମୁ ବୋଲଛନ୍ ମୋର୍ ମାଇ ଘରେ? ଏ ବୁଆ, କେତେ ଜିନିଷ ଅଛେ। ଆଗ ମାଗିଲା ଲୋକକୁ ଯେ ଦିଏ ନାଇଁ, ତା ପରି ସ୍ୱାର୍ଥପର ଜଗତେ ନାଇଁ ଗୋ ରାଧା ମାଇ। ହେ ଲବଣୀ, ଆ ଲବଣୀ, ହେ ଲବଣୀ ଦିଅ ମାଇ। ସଖା ହୋ, ଆମେ ସବକରର ଜାନବାର ହିସାବେ ମାଇ ଭଞ୍ଜା। ହଁ। ନାଇଁ, ଆମେ ଅରିଜିନାଲ କାଣା ଜାନିଛୁ? କାଣା? ବାବୁରେ, ଆଗୋ ମାନରେ ସିନା ମାଇ ଭଣଜା ଗୋ ମାଇ ଭଣଜା। ଆଗୋ ମାଇ, ଆର୍ ତୁମେ ରାନୀ ହେଲେ ମୁଇଁ ରଜା। ଆମେ ବି ହେମା ନ ଆର୍ କାଁ? ଇ ଜଗତରେ କିଏ ନି ଜାନବାର ଯେ ଆମକେ ତାମାନେ ନିନ୍ଦା କରବେ। ହଁ। ବାବୁରେ, ଖାଲି ଲୋକ୍ ଦେଖାକେ ଆମେ ମାଇ ଭଞ୍ଜା। ହଁ। ହେଲେ ଆମେ ଅର୍ଦ୍ଧାଙ୍ଗ, ହଁ। ଯେହି ରାଧା, ସେହି କୃଷ୍ଣ। ହଁ। ଆମେ ଭିନ୍ନା ଭିନ୍ନ ନୁହେଁ ରେ ବାବା। ମାଇ ବୋଲେ ହେଲେ କାଁ ହେବା ଯେ? ହେ, ଢେକି କାଁ ଜାନେ କୁଦ। ଆଗୋ ମାନରେ ସିନା ମାଇ ଭଣଜା ଗୋ ମାଇ ଭଣଜା। ତୁମେ ରାନୀ ହେଲେ ମୁଇଁ ରଜା ଗୋ ମାଇ, ମୁଇଁ ରଜା। କେତେ ବୋଲ ନାଇଁ ନାଇଁ, କେତେ ବୋଲ ନାଇଁ ନାଇଁ, ହେ ଲବଣୀ, ଆହା ଲବଣୀ, ହେ ଲବଣୀ ଦିଅ ମାଇ। ବାବୁରେ, ଯଦି ଦହି ମହି ଟିକେ ଦେବେ ମୋର୍ ମାଇ ଘରେ, ଅତି ଆନନ୍ଦ ଭାବରେ ଆମେ ଖାଇ ପିଇକିରି ପଲାମା, ନାହେଲେ ଜୁଆତି ନାଇଁ ନ, ଦେବେ କି ନାଇଁ ଦିଅନ ପଚରା। ଆଗୋ ବାବୁ ଗୋ, ଅଲଗା ଦିନ ନବ ପିଲା ସରିଗଲା, ଦେଖ ବିଲୁତି ଗଲା ବେଲେ ଗୋ। ଆଗୋ ବିଲକୁଲ ସରେଇ ଦେଲ ଗୋ। ହଏ, ହଏ। ଟିକେ ହେଲେ ଦେଖ ଗୋ। ଯେ ନନି ଖିରସା ରଖିଦେବେ ନେବ କେ? ଛି, ଛି, ଖିରସା କାଁ କରମୁ? ହେ ତମର ଠେକି ହେଲେ ଆଉ ଟିକେ ସଖା। ହାଁ? ତ ମୋର୍ ମାଇ ଘରେ କାଁ ବୋଲଛନ୍? ସବୁ ସରିଗଲାନ, ଠେକି ବି କିଛି ନାଇଁ ନ ବୋଲଛନ୍। ହେ ଠେକି ବି ପରେ ଉବଡ଼େଇ ଦେଇଛନ୍। ପଲେଇ ଆସୁନ୍, ଆସୁନ୍, ଆମେ ଅଲଗା କାର ଘରକେ ନି ଆସି ତ। ଆଗୋ ଠେକିକେ ଫଟେଇ ଦେଇଛ କାଁ ଗୋ? ହେ ଖପରା ହେଲେ ଦିଅ ଚାଟମୁ। ସଖା ହୋ, ତ ମତେ ବି ଟିକେ ଆଜି ମୋର୍ ମାଇ ଘରକେ ଚିହ୍ନବାର୍ ଲାଗିରି ପଡ଼ବା। ହଁ। ଯଦି ଅଲଗା କାର ଘରକେ ଯାଇଥିବୁ ଆର୍ ଦିଅ ଦିଅ ବୋଇଲେ କିଏ ଆର୍ ଦେବା? ବାବୁରେ, କେବଳ ସଟକଟ ହିସାବେ ଯିବେ। ବାବୁରେ, ଜଣେ ମୋର୍ ବନ୍ଧୁ କହୁଛନ୍ ଯେ ତୁମେ ତ କହୁଥିଲ ଗଙ୍ଗାର ବାବାଙ୍କୁ, ତାମାନେ ଧବଳେଶ୍ୱରଙ୍କୁ ଧରିକିରି ଏଇ ଚୈତ ମାସ ସାରା ବୁଲୁଛ, ତ ସେଇ ଦଣ୍ଡ ଭାବରେ ଟିକେ କହେବାର୍ ଲାଗିରି ପଡ଼ବା ବୋଲଛନ୍। କହେମା ବାବୁ, ନିଶ୍ଚୟ କହେମା। ବାବୁରେ, ଆଗୋ ଶୁଣ ଶୁଣ ରାଧିକା ଗୋ, ହେ ତୁମେ ଶୁଣ ମନ ଦେଇ। ଆର୍ ଯାହା ପଚାରିବି ରାଧା, ହେ ତୁମେ କହିବ ବୁଝାଇ। ରାସ କରି ଯାଇଥିଲେ ବଲ ନିକେ। ହଁ। କେତେ ଦିନ ରାସ ହେଇଥିଲା, ସେତେବେଲେ ବାବୁ କେଡ଼େ ଥିଲେ? ହଁ। ଯାହା ପଚରେଇଛନ୍ ବାବୁ, ଷ୍ଟେପ ବାଇ ଷ୍ଟେପ ଯିବାର କଥା। ଠିକ ଅଛେ। ଆଗୋ କେହୁଁ ପର୍ବତ ଶିଖରେ ରାସ ମଣ୍ଡଳୀ। ଆଗୋ କେହୁଁ ପର୍ବତ ଶିଖରେ ଗୋ ରାସ ମଣ୍ଡଳୀ। ଜାଣିଥିଲେ କହିଦେବ ହେ ମତେ ଗଲାର ମାଲି। ବାବୁରେ, ଆର୍ କେତେ ଗୋଟି ଉଦ୍ୟାନ ଗୋ ରହିଅଛି ତହିଁ। ଆର୍ କାଁ କରବ ଅହୋ ଗୋ ରାଧା, ସକାଳ ଯାଉଅଛେ ପାଇ। ବାବୁରେ, ତାହେଲେ ସମୟକେ ଦେଖିକିରି ଯିବାକେ ପୁରା ପଡ଼ବା। ପ୍ରଶ୍ନକେ ବେଶୀ ଲମ୍ବାବାରଟା ଠିକ୍ ନାଇଁ ସେ। ଇ କଥା ଯଦି ମୋର ମାଇ ଘରେ କହେବେ, ତାହେଲେ ମୁଇଁ ବିଶ୍ୱାସ କରମି ଆଜକା ରାଧା ବୋଲି କରି। ନୁନି ଲୋ, ଏ ବାବୁର କଥା ମାନେ ଶୁଣୁଛ କେଁ ଲବଣୀ? କେତେବେଲେ ତ ଲବଣୀ ମାଗଲେ, କେତେବେଲେ କାଁ କାଣା ମାଗୁଛନ୍, କେତେବେଲେ କାଁ କାଣା ଦଉଛନ୍ ବି ରେ ବାବୁ। ଫୁଲ ଚୁମ୍ ରେ ଭମରା। ଫୁଲକେ ନାଚୁମ୍, ଫୁଲ ମୋର ନାଚୁମ୍, ଫୁଲକେ ନାଚୁମ୍। ଏଟା କାଁ ଫୁଲର ଫୁଲ ଯେ ଏଇଟା? ଫୁଲର ଫୁଲ ଛି ଆମେ ଧରମୁ ହେଲେ। ହେନ୍ତା ନାଇଁ ସେ ମାମୁ ଗୋ। ଆରେ ଫୁଲ ଚୁମିଲେ ଝାଉଁଲି ଯିବୁ ରେ ଭମରା। ଖୋ, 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 କହିଦିଅ। ଆଗୋ ଏ ଫୁଲ ଚୁମିଲେ ଝାଉଁଲି ଯିବୁ ରେ ଭମରା। ଫୁଲକେ ନାଚୁମ୍, ଫୁଲ ମୋର ନାଚୁମ୍, ଫୁଲକେ ନାଚୁମ୍। ଏ ନୁନି ଲୋ, ଆଗରୁ ଋଷ୍ୟଶୃଙ୍ଗ ମୁନି ଅରଣ୍ୟେ ଥିଲେ। ଆରେ ଫୁଲର ବାସନା ନାସାରେ ନେଲେ ଧନ, ନାସାରେ ନେଲେ। ଫୁଲ ଦେଖ କେନ୍ତା ଦିଶୁଛେ, ପୁରା ଗୋଲ ଗୋଲ ହେଇଛେ ହୋ। ହୟ, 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 ହୟ। ନାଇଁ ଫୁଟବାର ତାହେଲେ କଢ଼ ଅଛେ। ଆଗରୁ ଋଷ୍ୟଶୃଙ୍ଗ ମୁନି ଅରଣ୍ୟେ ଥିଲେ। ଏ ଫୁଲର ବାସନା ନାସାରେ ନେଲେ ସୁନା, ନାସାରେ ନେଲେ। ଏ ତପତେଜା ଛାଡ଼ି ମୋର ମଦନେ ବସ୍ୟ। ଏ ତପତେଜା ଛାଡ଼ି ମଦନେ ବସ୍ୟ ରେ ଭ୍ରମରା। ଫୁଲ ମୋର ନାଚୁମ୍, ଫୁଲକେ ନାଚୁମ୍, ଫୁଲ ମୋର ନାଚୁମ୍। ନୁନି ଲୋ, କେଉଁ ପର୍ବତ ଶିଖରେ ରାଧା କୃଷ୍ଣଙ୍କ ରାସ ମଣ୍ଡଳୀ ହୋଇଥିଲା? ହଏ, ହଏ। ତାର ଦୀର୍ଘ ପ୍ରସ୍ଥ କେତେ? ହଏ ଲୋ। ଏ ନୁନି ଲୋ, ଆଗୋ ଶତଶୃଙ୍ଗ ଗିରି ଶିଖେ ଦେଖ ରାସ ମଣ୍ଡଳୀ। ଆର୍ କେତେ ଦୀର୍ଘ କେତେ ପ୍ରସ୍ଥ ହେ ତମେ ଶୁଣ ବନମାଳୀ। ନୁନି ଲୋ, ଆଗୋ ଉଚ୍ଚତାର ରହିଅଛି ଦେଖ କୋଟିଏ ଯୋଜନ। ଆର୍ ଦୀର୍ଘତାର ରହିଅଛି ଗୋ, ହେ ତହୁଁ 10 ଯୁଣ। ଏ ନୁନି ଲୋ, ତାର ଉଚ୍ଚତା ଥିଲା, ସେହି ଶତଶୃଙ୍ଗ ଗିରି ଶିଖରେ ରାଧାକୃଷ୍ଣଙ୍କ ରାସମଣ୍ଡଳୀଟା ହୋଇଥିଲା। ହଏ, ହଏ। ହଏ। ତାର ଉଚ୍ଚ ଥିଲା 1 କୋଟି ଯୋଜନ ଥିଲା ଗୋ ମା ମୋ। ହଏ ଲୋ। ତାର ଗୁଣେ ଥିଲା ତହୁଁ 8-10 ଜଣ ଥିଲା। ହଏ, ହଏ। ଏ ନୁନି ଲୋ, ଆଗୋ ସେ ରାସ ମଣ୍ଡଳୀ ଅଟେ, ଦେଖ ବର୍ତ୍ତୁଳ ଆକାର। ରତର, କାଁ ବୋଇଲେ ଏଇଟା ମୋର ମାଇ ଘରେ? ଆଗୋ ସେ ରାସ ମଣ୍ଡଳୀ ଅଟେ, ଇ ଗାଁର ବର୍ତ୍ତୁଳ ଆକାର। ଆଗୋ ହେ ବର୍ତ୍ତୁଳ କରିଥିଲି। ବାବୁ, ତମେ ବୁଝି ନି ପାରିଥିବ। ଆଗୋ ମାମୁଁ ଗୋ, ସେ ରାସ ମଣ୍ଡଳୀ ଅଟେ ବର୍ତ୍ତୁଳ ଆକାର। ବର୍ତ୍ତୁଳ କୁହାଯାଏସି ଯେନ୍ଟା ଗୁଲା ହେଇକି ଖୋଲା ଭଲିଆ ଜାଗା ହେଇଥିସି ମାମୁଁ। ହଏ ଲୋ। ତାହେ ଗୁଲା ଜାଗା କହେସନ୍, ବର୍ତ୍ତୁଳ କୁହାଯାଏସି। ହଏ, ହଏ। ଏ ନୁନି, ଆଗୋ ସେ ରାସ ମଣ୍ଡଳୀ ଅଟେ, ଦେଖ ବର୍ତ୍ତୁଳ ଆକାର। ଆର୍ ତାର୍ ନିକଟେ ରହିଅଛି ଗୋ, ହେ କ୍ରୀଡ଼ା ସରୋବର। ନୁନି ଲୋ, ସେହି ରାସ ମଣ୍ଡଳୀ ଗୁଟେ ବର୍ତ୍ତୁଳ ଆକାର। ହଏ ଲୋ। ତାର ନିକଟ ପୂର୍ବ ଭାଗରେ ଗୁଟେ ସରୋବର ଥିଲା। ହଏ, ହଏ। ତାର ନାଁ ହଉଛେ କ୍ରୀଡ଼ା ବୋଲି ସେ ସରୋବର ନାଁ। ହଏ, ହଏ। ଆଗୋ ଶ୍ଵେତ ରକ୍ତ ପଦ୍ମ ପୁଷ୍ପ ଦେଖ ତହିଁ ଫୁଟିଅଛି। ଆର୍ ଶୋଭିତ ଦିଶୁଅଛି ଆହେ ଶ୍ରୀପତି। ଏ ନୁନି, ଆଗୋ 4 କୋଟି ରହିଅଛି, ଦେଖ କୁସୁମ ଉଦ୍ୟାନ। ଆର୍ ଶୋଭିତ ଦିଶୁଅଛି ଗୋ, ହେ କୁଞ୍ଜଲତାମାନ। ନୁନି ଲୋ, ଯାହା କହବ କିଛି ପ୍ରମାଣ ଥିବାର କଥା। ହଏ, ହଏ। ଏନ୍ତା ଠକି ଭଣି ଦେଲେ ବି ହେଇ ନି ପାରେ ଗୋ ମାମୁଁ ଗୋ। ଆଗୋ ବ୍ରହ୍ମ ବୈବର୍ତ୍ତ ପୁରାଣ ତମେ ଦେଖ ହେ ମୋହନ। ଆର୍ କ୍ଷେତ୍ର ମୋହନ ଲେଖିଲେ ହେ ସନ୍ତୋଷ ରଚନା।